ତ ଆପଣମାନଙ୍କର ବହୁତ ସାରା କମେଣ୍ଟ ଆସିଥିଲା, ମତେ କହୁଥିଲେ ଯେ ଦିଦି, ଯେନ୍ ମୁଇଁ ରାନୀ ହାରଟା ଆପଣମାନଙ୍କୁ ଦେଖେଇଥିଲି, କେତେ ଟଙ୍କା ପଡ଼ଲା, କେନ୍ ଦୁକାନୁ ଆନଲ, କାଣା, କେତେ ଗ୍ରାମ ଅଛେ, କେତେ ଗ୍ରାମ, ଏବେ ସୁନା ରେଟ୍ କେତେ ଚାଲିଛେ। ତ ଏବେ ସୁନା ରେଟ୍ ଏବେ ମୁଇଁ କହି ନାଇଁ ପାରେ। ଝୁନୁ ଯେନ୍ ଦିନ ଆନଲା, ସେଦିନ 1,40,000 ଥିଲା 22 କ୍ୟାରେଟ୍ ଗୋଲ୍ଡ, ଆର୍ 1,50,000-55 ଏନ୍ତା ଥିଲା 24 କ୍ୟାରେଟ୍ ଗୋଲ୍ଡ। ମୁଇଁ ତାର୍ ପରେ ନାଇଁ ଜାନେ। ତ ମତେ କିନି, ରାନୀ ହାର ଯେନ୍ ମୁଇଁ ଆଇନଛେଁ, ସେ ଯେନ୍ ବଡ଼ଟା ହାର ଆପଣମାନଙ୍କୁ ଦେଖଉଛେଁ, ତ ଏଇ ଯେନ୍ ରାନୀ ହାରଟା ମୁଇଁ ଆଇନଛେଁ, ତ ଇଟା କିନି ମତେ କମେଣ୍ଟ ଆସିଥିଲା। ତ ମୁଇଁ ଏବେ କିନି ଝୁନୁକେ ଭିଡ଼ିଓ କଲ୍ରେ ଦେଖେଇ ଦଉଥିନି, ତାର୍ ଜିଜା ଘିନି ଦେଇଛନ୍ ଝୁନୁକେ ଗୁଟେ ଚେନ୍, ଗୁଟେ ଲକେଟ୍, ତାର୍ ସାଙ୍ଗେ ଗୁଟେ ମୁଦି ଘିନି ଦେଇଛନ୍। ତ ସେଟା ତାକର୍ ପଇସାରେ, ସେଟା ତାକର୍ ତରଫରୁ ଗିଫ୍ଟ ଏ, ତାର୍ ଜିଜା ତରଫରୁ। ତ ଇଟା ତାର୍ ଜିଜାଜି ଘିନି ନେଇଛନ୍, ତ ମୁଇଁ ଆପଣମାନଙ୍କୁ ବି ଦେଖେଇ ନଉଛେଁ। ମୁଇଁ ତ ଭିଡ଼ିଓରେ ବି ନାଇଁ ଦେଖେଇଥିଲି ହେଦିନ, ମୁଇଁ ଦେଖାବାର୍ ନାଇଁ ଥିଲା, ବସ୍ ଆପଣମାନଙ୍କର କମେଣ୍ଟ ଆସିଥିଲା ଯେ ଏବେ ମୁଇଁ ସେ କମେଣ୍ଟର କଥାରେ ଆପଣମାନଙ୍କୁ ବି ବତେଇ ନଉଛେଁ। ତ ହେଦିନ ଯେତେବେଲେ ଆମେ ସୁନା ଦୁକାନ ଯାଇଥିନୁ ମୋର୍ ରାନୀ ହାର ଆନବାର୍ ଲାଗି, ସେତେବେଲେ ହିଁ ଇଟା ହିଁ ଆନିଥିଲି। ତ ଦେଖିପାରୁଥିବେ, ଇଟା ଗୁଟେ ଚେନ୍ ଅଛି, ଯେନ୍ଟା କି ପିଓର ରୂପାର ଚେନ୍, ତାର୍ ସାଙ୍ଗେ କିନି ଇଟା ଗୁଟେ ଲକେଟ୍, ଓମ୍ ବାଲା ଲକେଟ୍ ଅଛେ। ସେ ତ କହୁଥିଲା ମଙ୍ଗଳସୂତ୍ରଟେ ଆନିଦେବ ବୋଲି, ଲେକିନ୍ ବଜେଟ୍ରେ କିନି ମଙ୍ଗଳସୂତ୍ର ନାଇଁ ଆସଲା। ଆର୍ ବହୁତ ଏତେ ବଡ଼ ବଡ଼ ପଦକ ଥିଲା, ଯେନ୍ଟା କି ଭଲ୍ ନା ଲାଗେ। ତ ଛୋଟ ଛୋଟ ପଦକର ଖୁଜଲି, ନାଇଁ ମିଲଲା ବୋଲି ନାଇଁ ଆନିଦେଲି। ତାପରେ କିନି ଇଟା ଗୁଟେ ମୁଦି ଆନିଦେଇଛନ୍। ତ ଦେଖିପାରୁଥିବେ, କେନ୍ତା ଲାଗୁଛେ ବି ବତାବେ। ଏଟା ତାର୍ ଜିଜାଜି ଘିନି ନେଇଛନ୍ ଝୁନୁକେ, ତାକର୍ ତରଫରୁ। ଆରୁ ମୋର୍ ରାନୀ ହାର କିନି ମୁଇଁ ଏବେ ଯେତେବେଲେ ବାହାର କରିଛେଁ ବେଲକେ କିନି ଦେଖିନେସି, ମାନେ ଭିଡ଼ିଓ କଲ୍ ତାହାକେ ଦେଖଉଥିଲି, ଭିଡ଼ିଓକେ ସେ ୱେଟ୍ କରିଥିଲା, ତ ମୁଇଁ ଭିଡ଼ିଓରେ ନାଇଁ ବତାନି କି ନାଇଁ ଦେଖାନି କିନି, ସେ ଭିଡ଼ିଓ କଲ୍ କଲା ଆର୍ ମତେ ଦେଖା ପହେଲା, କେନ୍ଟା ଘିନି ଦେଇଛନ୍ ମୋର୍ ଜିଜା ବୋଲିକରି। ସେ ଜିଜାର ତ। ତାପରେ କିନି ଇଟା ଯେ ରାନୀ ହାରଟା ମୁଇଁ ଘିନିଛେଁ, ଇଟା କିନି କମେଣ୍ଟ କରିଥିଲେ ଯେ ଦିଦି, କେତେ ଗ୍ରାମ ଅଛି, କେତେ ଗ୍ରାମ ଅଛି, କେତେ ଗ୍ରାମ ଗୋଲ୍ଡ ଏ ବୋଲିକରି। ତ ମୁଇଁ ଗୁଟେ ଜିନିଷଟା ବତେଇଦେମି, ମୁଇଁ କେତେ ଗ୍ରାମ ଗୋଲ୍ଡ ଏ ମୁଇଁ ନାଇଁ ଜାନେ, କେତେ ଗ୍ରାମ ଅଛି ମୁଇଁ ହେଟା ତ ନାଇଁ କହିପାରେ, କେତେ ଲାଗି ସୁନାର ଇଟା ନାଇଁ ସେ। ତ ମୁଇଁ ଇଟା ଡୁଆଝିର, ସେ ଅନ୍ନପୂର୍ଣ୍ଣା କପଡ଼ା ଦୁକାନ, ସେଟା କପଡ଼ା ଦୁକାନ ହେଇଛେ, ସେନ ରୂପା, ସୁନା, ତମର ଗ୍ୟାରେଣ୍ଟି ଜିନିଷ୍, କପଡ଼ା ଲତା ସବୁ ରଖା ହେସି। ତ ଅନ୍ନପୂର୍ଣ୍ଣା ବୋଲିକରି ଲେଖା ହେଇଛେ, ପୁରା ସେ ଲାଷ୍ଟ ବାଟେ ଅଛି। ଯେନ୍ ଜଣେ ପଚରୁଥିଲେ କେନ୍ ଦୁକାନୁ ଆନଲ କହେବ ବୋଲି, ତ ଏଟା ମୁଇଁ କହି ନଉଛେଁ। ତ ଏଇ ଯେନ୍ ଇଟା ନାଇଁ ଅଛି କେଁ, ଇଟା ମୁଇଁ ସୁନାଟା ବୋଲିକରି ସବକେ ଠକଲେ ଠକି ପାରତି, ଲେକିନ୍ ଇଛନ୍ ଆମର କଣ୍ଡିସନ୍ ହେନ୍ତା ନାଇଁ ସେ ଯେ ମୁଇଁ ସବକେ ସୁନାଟା ବୋଲିକି ଠକି ନେମି। ଯଦି ବି ମୁଇଁ ସୁନାଟା ବୋଲି ଠକି ନେମି, ତ ଲୋକ୍ ମୋର୍ ପଛାଡ଼େ 25ଟା କଥା ବନାବେ ଯେ ଏତ୍କି ପଇସା କେନୁ ପାଇଲା, ଲାଖ ଲାଖ ଟଙ୍କା କାହିଁରୁ ପାଇଲା, ପୁରା ଗଲା ବର୍ଷ କାନ୍ଦୁଥିଲା, ବୋବଉଥିଲା, ଗଗଉଥିଲା, ଏଇ ବର୍ଷ ଏତ୍କି ଟଙ୍କା କାହିଁରୁ ପାଇଲା ବୋଲିକରି। ଗ୍ୟାରେଣ୍ଟିଟାକେ ଗ୍ୟାରେଣ୍ଟି ହିଁ କହେବାଟା ଠିକ୍ ହେ। ଲୋକ୍ ମିଛ୍ କଥା କହିକରି ସୁନାଟା ସୁନାଟା ବୋଲି ଚଢ଼େଇ ହେବାଟା ବି ନାଇଁ ସେ। ତ ଇଟା ଲାଇଫ୍ ଟାଇମ୍ ଗ୍ୟାରେଣ୍ଟି ବାଲା ଏ, ଖାଲି ଦୁକାନ ଆର୍ ଦୁକାନ ବାଲା ଥିବା ଜରୁରୀ ଅଛେ। ତ ଇଟା ଯଦି ଷ୍ଟୋନ୍ ହିଟବା କି ଛିଡ଼ବା ବେଲେ କିନି ସେମାନେ ନିଜେ ରିପେୟାରିଂ କରିଦେବେ। ଆର୍ ଯଦି କଲର୍ ଫେଡ୍ ହେଇଯିବା, ଯେତେ ବର୍ଷ ବି କଲର୍ ଫେଡ୍ ହେଇଯିବା, ତ ଇଟା ଏକ୍ସଚେଞ୍ଜ କଲେ କିନି 50% ତମକେ ବାପିସ୍ ଦେବେ, 50% ରଖବେ। ଯେନ୍ଟା କି ମୁଇଁ ରେଟ୍ ପଡ଼ିଥିଲା ମତେ 3800 ଟଙ୍କା ମୁଇଁ ଦେଇଥିଲି, ପଟାରଟା କିଛି ନା କର, ଯେତେ ବେଲାକେ ହେତେ ମୁଇଁ ଦେଇ ନେଇଛେଁ। ଏଇଟା ଗୋଟେ ଝିକା ଆନି ଦେଇଛେଁ ମୋର୍ ମଝିଆ ମାର୍ ଲାଗି, କାଏଁତିଲେ ଗୁଟେ ହିଁ ତାକର୍ ଘରେ ଝିକା ଅଛି ଗୋଲ୍ଡର, ଆର୍ ଗୁଟେ ଝିକା ମୁଇଁ ଇଟା ଆନି ନେଇଛେଁ, ତ ଦୁଇ ଜଣ ପିନ୍ଧବାର୍ ଲାଗି। ତ ଗୁଟେ ଯଦି ମଝିଆ ମା ପିନ୍ଧବା ବେଲେ ଆମ ସାନଲି ମା ପିନ୍ଧି ନାଇଁ ପାରେ, ଆମ ସାନଲି ମା ପିନ୍ଧବା ବେଲେ ମଝିଆ ମା ପିନ୍ଧି ନାଇଁ ପାରେ, ହେଥିର୍ ଲାଗି ହେନ୍ତା ନେସି ଯେ ନାଇଁ ନା ବୋଲିକରି ଝୁନୁ ବିହା ସରଲା ପରେ ଗୁଟେ ବନାବେ ମୁଇଁ ଜାନିଛେଁ। ତ ଆପଣମାନେ ଯାହା ବୁଝି ପାରଲେ, ଆରୁ ମିଛ୍ କଥା ନାଇଁ କହେଁ ଆପଣମାନଙ୍କୁ। ମିଛ୍ କଥା କହିକରି ମତେ କିଛି ବି ନାଇଁ ମିଲେ, ଉଲ୍ଟି ମତେ ପଛାଡ଼େ 25ଟା କଥା ଶୁନବାର୍ ଲାଗି ମିଲସି, ଯେନ୍ଟା କି ମୁଇଁ ଜାନି ଜାନି କରି ବି ଲୋକର୍ ମୁହେଁ ହସବାର୍ ଲାଗି ପଡ଼ସି ମତେ। ତ ଆପଣମାନେ ଯେତେବେଲେ ଦେଖିଥିବେ, ମୁଇଁ ଗୁଟେ ଭିଡ଼ିଓରେ କହିଥିଲି ଯେ ମୋର ସେ ମୟୂର ବାଲା ହାରକେ ବନ୍ଧା ପକେଇ ନେଇଛେଁ ବୋଲିକରି। ତ ଗୁଟେ ସ୍ମାର୍ଟ ଥିସନ୍ ଆର୍ ଗୁଟେ ଭକୁଆ ଥିସନ୍, ତ ମୁଇଁ କେନ୍ କଣ୍ଡିସନ୍ ଆସିଛି ଆପଣମାନେ ବତାବେ। ଯେତେବେଲେ ମୋର୍ ପାଖେ କିନି ପିସ୍ ଗୋଲ୍ଡ ଥିଲା, ସୁନାର ଗୋଲ୍ଡ ଯେନ୍ ପିସ୍ ଥିଲା ବିସ୍କୁଟ, ତ ମୁଇଁ ସେଟାକେ କିନି ବନାବାଟା ଠିକ୍ ଭାବଲି, ଆରୁ ଯେନ୍ଟା ଅଛି କିନି ସେଟାକେ ବନ୍ଧା କରବାଟା ଠିକ୍ ଭାବଲି। ବିକବାରୁ ଅଧିକା କିନି ମୁଇଁ ବନ୍ଧା କରବାଟା ଠିକ୍ ଭାବଲି। ଆରୁ ବିକବ ବେଲେ ଘିନି ନା ପାର, ବନ୍ଧା କରବ ବେଲେ ମୁକଲି ବି ପାରବ ବୋଲିକରି। ତ ଏବେ ମୋର୍ ପାଖେ କିନି ଦୁଇଟା ହାର ଆର୍ ଝିକା ଅଛି, ଆର୍ ଗୁଟେ ହାର କିନି ବନ୍ଧା ପକେଇ ନେଇଛେଁ। ସେଟା ଘରର ପଇସା ପଡ଼ଲେ ଇମାନେ କହିଛନ୍ ମୁକଲେ ନେମି ବୋଲିକରି। ଯେତେବେଲେ ଆମର୍ ଘରର କାମ୍ ଲାଗି କିନି ସିମେଣ୍ଟ ଛଡ଼ାନବା ଲାଗି ପଇସା ନାଇଁ ହେଲା କିନି, ମାନେ ଜଣେକେ ଦେଇଥିଲେ, ସେ ପଇସା ବି ସେ ଲୋକଟା ନାଇଁ ଦି, ତ ହେଥିର୍ ଲାଗି ମତେ ବନ୍ଧା କରବାର୍ ଲାଗି ପଡ଼ଲା। ତ ଆପଣମାନେ ବୁଝି ଯାଇଥିବେ ଯେ ଇଟା 1 ଗ୍ରାମ ଗୋଲ୍ଡ ନାଇଁ ସେ, ଆର୍ ଏବେ ରିସେଣ୍ଟ ଲାଗି ସୁନା ଭରି କେତେ ଚାଲିଛେ ମୁଇଁ କହି ନା ପାରେ। ବାକି ଯେତେବେଲେ ଝୁନୁଟା ଆନିଥିନୁ, ସେତେବେଲେ 22 କ୍ୟାରେଟ୍ କେ ଲକ୍ଷେ 40 ଥିଲା, ଆରୁ 24 କ୍ୟାରେଟ୍ କେ ଲକ୍ଷେ 55 ଏନ୍ତା ଥିଲା। ତ ଆପଣମାନେ ବୁଝି ଯାଇଥିବେ ଠିକ୍ ହିସାବରେ। ଆର୍ ମୁଇଁ, ବିଶ୍ୱାସ କରବେ, ମୁଇଁ 2 ଲାଖ ଟଙ୍କାର ଲୋନ୍ କରିଛେଁ, 2 ଲାଖ ଟଙ୍କାର ଲୋନ୍। ହର୍ ମାସ୍ 10-10 ହଜାର ଟଙ୍କା ଭରୁଛେଁ ମୁଇଁ 2 ବର୍ଷ ତକ୍। ଯେନ୍ ଭିତରୁ 50,000ର ମୁଇଁ ସୁନା ଘିନିଥିଲି, ଆର୍ 1.5 ଲାଖ ଟଙ୍କାର ମୁଇଁ ସୁନା ମୁକୁଲେଇଥିଲି, ବନ୍ଧା ପକେଇଥିଲାଟା। କସମ୍ ସେ ନା ଠକବାର୍ ଇଟା। ସେ ଟଙ୍କାଟେ ବି ନାଇଁ ଖାଇ। ତ ଇଟା ବହୁତ ଲୋକ୍ ତାରିଫ କରିଥିଲେ, ବହୁତ ସୁନ୍ଦର ଦିଶୁଛେ ବୋଲିକରି। ତ thank you so much. ମିଛ୍ କଥା ଯଦି କହେମି କି ନି, ଲୋକ୍ ଫେର୍ କହେବେ ଯେ କେନୁ ପଇସା କମଉଛି, କେନ୍ ଆଡ଼ୁ ଆସୁଛେ, କି କିଛି କାଲା ଧନ୍ ନାଇଁ ଏ ତ, କେନ୍ ଗୁପ୍ତ ରାସ୍ତା ନାଇଁ ଏ ତ, ହେଥିର୍ ଲାଗି ମୁଇଁ ମିଛ୍ କହେବାଟା ନାଇଁ ଠିକ୍ ଭାବେ। ଆର୍ ଯାହା ବି ଅଛେ, ଇଟା ହିଁ ଅଛେ। ଖୁଲା ମନରେ ସବୁ କହିନେସି। କିଛି ଲୋକ୍‌କେ ଖରାପ୍ ଲାଗ୍ସି ତ କିଛି ଲୋକ୍‌କେ ଭଲ୍ ଲାଗ୍ସି, କାଁ କରିପାରମା। ଚାଲ ଫେର୍ ଯିମା, ଭାତ ରାନ୍ଧିକରି ବରି ବନାମା। ଆଏଜ୍ କିନି ଲାଷ୍ଟ ମୁଇଁ ବରି ବନାମି, ଆରୁ ଇଟା କିନି ଫେର୍ ସୁଜି ବରି ଏଖା ବନାମି। ଚାଉଲ୍ ବରି ମୋର୍ ହାତେ ନାଇଁ ବନେ ବୁଆ, ମୁଇଁ ହେଥିର୍ ଲାଗି ଚାଉଲ୍ ବରି ନାଇଁ ବନାହେ। ତ ସୁଜି ବରି ବନାମି। ତ ଆଏଜ୍ କିନି ମୁଇଁ କାଣା କନି, ଗ୍ୟାସ୍‌ରେ ହିଁ ବନାମି ବଏନି। ତ ତାର୍ ପରେ କିନି ଭାବଲି ଯେ ଗ୍ୟାସ୍‌ର ରେଟ୍ କେନ୍ତା ଦେଖ ବଢ଼ିଛେ, ଆର୍ ତାର୍ ସାଙ୍ଗେ ଫେର୍ ଗ୍ୟାସ୍ ମିଲବାର୍ ବି କଣ୍ଟ୍ରୋଲ୍। ତ କିନି ପହେଲା ତ ମୁଇଁ ଚାଉଲ୍ ବସାନି, ତାପରେ କିନି ଗଞ୍ଜନା ପାଏନ୍ ବଡ଼ଟା ଗଞ୍ଜରେ। ଆର୍ ଇ ଗଞ୍ଜ କିନି ମୁଇଁ ହିଁ ଘିନିଥିଲି, କେତେ ଟଙ୍କା ଦେଇଥିନି ଯେ ମତେ ସୋର୍ ନାଇଁ ନା, ଖୁବ୍ ଦିନେ ଘିନିଥିନି। ବାକି ମୁଇଁ କିନି ଜିନିଷ୍ ମାନେ ଘିନି ଘିନି କରି ୟୁଜ୍ ନାଇଁ କରେ। କେବେ ବେଶୀ ଜରୁରତ୍ ପଡ଼ବା ବଏଲେ କିନି ମୁଇଁ ବାହାର୍ କରସି, ନାଇଁ ହେଲେ ତ ମୁଇଁ କାହାଟା ମାଗି ଆନି କରି ବି ବାହାର୍ କରିଦେସି, ମାନେ ୟୁଜ୍ କରି ପକାସି, ଲେକିନ୍ ଘରଟା ବାହାର୍ ନାଇଁ କରେ। ମୁଇଁ ହେନ୍ତା ପ୍ରକାର ମଣିଷଟେ। ତ କେତେ ଆର୍ ମୁଇଁ ବାହାର୍ କରୁଥିମି, ହଁ, ମାଗି ଆନି କରି କାମ୍ ଚଲେଇ ଦେସି, ପୁରା ହେନ୍ତା କରସି ମୁଇଁ। ତାପରେ କିନି ଇନ ନୁନ୍ ଦେଲି, ତାପରେ ସୁଢ଼ା ଟିକେ ଦେମି, ଫୁଡ଼୍ କଲର୍ ଟିକେ ଦେମି, ଆରୁ ମିର୍ଚା ପାଉଡ଼ର୍ ଟିକେ ଦେମି, ଯେନ୍ଟା କି ଦୁକାନୁ ଘିନି ଆନ୍ଲାଟା। ମୁଇଁ ଘରେ ନାଇଁ ବନାବାର୍ ଏଥର ମିର୍ଚା ଗୁଣ୍ଡ, ମିର୍ଚା ନାଇଁ ଆମର୍ ତି, ବେଲେ ଏମାନେ ବିକି ନଉଛନ୍ ବେଲ୍‌କେ କିନି ପାଚିଲା ମିର୍ଚା ମାନେ ମୁଇଁ ନାଇଁ ସୁଖାବାର୍, ସେ ପାଚିଲା ମିର୍ଚାକେ ସୁଖାଲେ ତ ଘରର୍ ଫିର୍ ମିର୍ଚା ହେବା। ତ ମିର୍ଚା ଗୁଣ୍ଡ ନାଇଁ ନା। ତ ତାପରେ କିନି ମୁଇଁ ଫିର୍ ଗ୍ୟାସ୍‌କେ ବଚତ୍ କରବାର୍ ଲାଗି ଫିର୍ ଚୁଇଲ୍ ଜଲାଲି, ଆର୍ ଚୁଇଲ୍‌ରେ କିନି ଇଟା ମୁଇଁ ଘାଣ୍ଟବାର୍ ଷ୍ଟାର୍ଟ କନି। ବନେ ବେଲୁ ବସେଇଥିଲି ନା ବଲ ତ, ଲେକିନ୍ ଇଟା ପାଏନ୍ ନାଇଁ ତପିଥିଲା ବେଲ୍‌କେ କିନି ମୁଇଁ ଇନ ଟିକେ ବାକି ୱେଟ୍ କଲି। ତାପରେ ଇନ ଦୁଇ ପ୍ୟାକେଟ୍ ସୁଜିକେ ବନାନି। ଆଏଜ୍ କିନି ଜିଲେବି ବରି ବନାମି, ଆରୁ ହେନ୍ତା ବି କିନି ସେଟା ବନେ ଗୁରା ହେଇଛେ ପାପଡ଼ ବରି, ତ ମୁଇଁ ଦୁରା ରଖ୍ମି ବେଲ୍‌କେ କିନି ଫିର୍ ଜିଲେବି ବରି ଦୁରା ବି ବନେଇ ଦେସି ବେନି। ତାପରେ ଇଟା କିନି ଘାଣ୍ଟବାର୍ ମୁଇଁ ଷ୍ଟାର୍ଟ କଲି, ଆରୁ ଧୀରେ ଧୀରେ ପହେଲା ତ ଟିକେ ପାଏନ୍ ଟିକେ କମ୍ ଗରମ୍ ଥିଲା, ମାନେ ଯେନ୍ ଅନ୍ଧାନ୍ ଗନେ କରସି ହେନ୍ତା ଟିକେ ହେଇଥିଲା ନା, ବାକି ନାଇଁ ଡବକି ଥିଲା। ତ ଇଟା ସୁଜି ଦେଇକରି ଘାଣ୍ଟଲା ପରେ କିନି ଟିକେ ପରେ ଏନ୍ତା ଡବକିବା ଷ୍ଟାର୍ଟ ହେଲା। ଆର୍ ବେଶୀ ଟାଇମ୍ ତକ୍ ମତେ ଡବକାବାର୍ ଲାଗି ନାଇଁ ପଡ଼ଲା, ଜଲ୍ଦି ହି ମୋଟା କାଠୁଆ ହେଇଗଲା। ଆର୍ କାଠୁଆ ହି କରବାର୍ ଅଛେ ମତେ ଆଜ୍, ଜିଲେବି ବରି ବନାମି ଯେହେତୁ। ଆରୁ ବେଶୀ କାଠୁଆ ନାଇଁ କରେ, ମସିନ୍‌ରେ ନାଇଁ ବନାହେ, ଜରିରେ ବନାମି। ଆର୍ ଗରମ୍ କିନି ମୁଇଁ ଆଜ୍ ଭାବୁଥିଲି ନାଇଁ ବନାହେନା ବୋଲିକରି। ତାପରେ ଫେର୍ ନାଇଁ, ଆଜ୍ ଯଦି ଟାଇମ୍ ଅଛେ, ଚୁନ୍ ବି ଘଷବାର୍ କାମ୍ ନାଇଁ ନା, ତ ମୁଇଁ ଭାବଲି ବନେଇ ପକାସି। ଆର୍ କାଲିକର୍ କଥା କେନ୍ ଦେଖିଛେ, ଟାଇମ୍ ହେବା ନାଇଁ ହେବା। ଆରୁ ଇ ଦିନ୍ କିନି ମୁଇଁ ପୁରା ଏତେ ବିଜି ବାଲା ଡେ ରହେବା କିନି, 1-2 ତାରିଖ ଯାଇକରି ମୁଇଁ ଫୁରସତ୍ ହେମି। ତାପରେ ଇନ ମୁଇଁ ଜୁଏକେ ସାଇଡ୍ କରିଦେନି। ଇଟା ମୁନଗା କାଠ୍ ଥିଲା କିନି, ତ ମୁନଗା କାଠ୍ ତି ପାଏନ୍ ଟିକେ ବନେ କରି ରୁକିଦେଲେ ଯେ କରି। ତାପରେ କିନି ଇନ ବନାବାର୍ ଆମେ ଷ୍ଟାର୍ଟ କଲୁ। ବେଙ୍ଗଟି ବି ଟିକେ ବନେଇ ଲାଗିଥିଲେ ଆର୍ ମୁଇଁ ବି। ତାକର୍ ହାତେ କିନି ସେ ଜିଲେବିଟା କିନ୍ଦ୍ରୁ ବି ନାଇଁ ଥିଲା। ଆର୍ ମୁଇଁ ଗୁଟେ କିନି ପୁରା ଜଲ୍ଦି ଜଲ୍ଦି ବନେଇ ଦଉଥିନି ଯେ, ଆର୍ ମାନେ ଜରି ବି ଟେକବାର୍ ଲାଗି ନାଇଁ ପଡୁଥିଲା, କେନ୍ଥିର୍ ଲାଗି କି ବହୁତ ତପୁଥିଲା। ଆର୍ ତପତ୍ ତପତ୍ ହି ବନାବାର୍ଟା କିନି, ଆର୍ ଖରା ମାସ ଦିନେ ଯେନ୍ ଜଲି ଯାଉଥିଲା ହାତ୍ ଯେ ନାଇଁ କହନା। ମୁଇଁ କିନି ଖାଲି କେତେ ଜଲ୍ଦି ସରସି ବାଗି ଲାଗୁଥିଲା, ହେଥିର୍ ଲାଗି ମୁଇଁ ବଡ଼ା ମାନେ ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି, ଜଲ୍ଦି ଜଲ୍ଦି ବନଉଥିଲି, ସେ ସେତି, ସେ ସେତି, ସେ ସେତି। ଆର୍ ଗୁଟେ ହି ଖଟ୍ରେ ଯେନ୍ତା କି ପୁରି ଯିବା ବୋଲିକରି, ଦୁଇଟା ଖଟ୍ରେ ହେଲେ କିନି ବଢ଼ିଆ ହେସି, ଆର୍ ଗୁଟେ ଖଟ୍ରେ ହେଲେ କିନି ପୁରା ସେ ସେତି ଏନ୍ତା ହେଇଯାଏସି। ତ ଇଟା ଦେଖି ପାରୁଥିବେ କେତେ ସାରା ମୁଇଁ ବନେଇ ସାରିଛେଁ, ଆରୁ ଝାଲ୍ ବି ହେନ୍ତା ବାହାରୁଛେ। ଆଜିର ବରି କିନି ଟିକେ ଏକ୍ସଟ୍ରା ନୁନିଆ ଲାଗିପାରେ, କେନ୍ଥିର୍ ଲାଗି ଝାଲ୍ ହେନ୍ତା ବାହାରୁଛେ, ପୁରା ଥପ୍ ଥପ୍ ଥିପୁଛେ। ବରିରେ ନା ଥିପବାର୍ ବୋ, ଥିପବାର୍ ଆଗରୁ ହିଁ ପୁଛି ପକେଇଛେଁ। ତ ଝାଲ୍ ବହୁତ ଦଉଥିଲା, ପାଉଁଜ୍ ତଲେ ବସିକରି ଇଟା ବନଉଥିଲେ। ତାପରେ ଫିର୍ ପାଉଁଜ୍ ତଲେ ତ ବସଲେ ନାଇଁ ହୁଏ, ତ କିନ୍ଦ୍ରି କିନ୍ଦ୍ରି ହି ଖଟ୍ ସାରାକେ ବନାବାର୍ ଲାଗି ପଡ଼୍ସି। ତ ମୁଇଁ ଇନ କିନି ବନଉଥିଲି। କହେସନ୍ ଯେ କିନି ଝାଲ୍ ବାହାରିଲେ ପରେ ଶୁଖସନ୍, ମୁଇଁ ତ ଆର୍ ଅଗଲା ମୁଟା ହଉଛେଁ। ତ ଗୁଟେ ସାଇଡ୍ ବନିଗଲା ନା, ଇଟା ଖଟ୍ ପୁରା ଗୁଟେ ସାଇଡ୍, ଆର୍ ଗୁଟେ ସାଇଡ୍ ଅଛେ। ତ ଆର୍ ଗୁଟେ ସାଇଡ୍ ବି ମୁଇଁ ଏନ୍ତା ହି ବନେଇ ପକାସି। ଆଶା ଯେ ଆପଣମାନଙ୍କର ସବୁ କ୍ୱେଶ୍ଚିନ୍ର ଆନ୍ସର୍ ଆପଣମାନଙ୍କୁ ମିଲି ଯାଇଥିବା, ପହେଲାରୁ ଯେନ୍ମାନେ ବି ଭିଡ଼ିଓ ଦେଖୁଛନ୍ ବେଲେ। ତ ତ ମତେ କିନି ଜଣେ କମେଣ୍ଟ କରିଥିଲେ ଯେ ଦିଦି, ଫୁଲ୍ ବରି ତୁରା ବି ବନେଇ ଦିଅ, ଗ୍ରାଇଣ୍ଡରରେ ତ ବିରିକେ ବାଟବ ଆରୁ ଫୁଲ୍ ବରି ତୁରା ବି ବନେଇଦେବ ବୋଲିକରି। ତ ଦେଖ, ମୁଇଁ କିନି ଟିକେ ବି ଫୁରସତ୍ ନାଇଁ ପାଇବାର୍, ଘରର୍ ବହୁତ କାମ୍ ହଉଛେ, ଆରୁ ଆମର୍ ଘରେ କିନି ମୋର୍ ଦିଅର୍ ଗୁଟିର ବି ବିହା ଅଛେ। ତ ଫୁଲ୍ ବରି ତ ମୁଇଁ ନାଇଁ ବନେଇ ପାରେ ବୋଲି ମୁଇଁ ଆଗରୁ ହିଁ କହିଦେଇଛେଁ। କେନ୍ଥିର୍ ଲାଗି ମୁଇଁ ନାଇଁ ପାରେ ବୁଆ, ସେ ଫୁଲାହ, ଫେର୍ ଧୁଅ, ଫେର୍ ମତେ କିନି ବନାବାରଟା ବାଟବାରଟା ହେତେ ନାଇଁ ବାଧେ, ମତେ କିନି ଧୁଇବାଟା ବେଶୀ ବାଧସି, ହେଥିର୍ ଲାଗି ମୁଇଁ ଫୁଲ୍ ବରି ନାଇଁ ବନେଇ ପାରେ। ଆରୁ ତୁଇ ବନା ବୁନା ବଇନି, ତ ସିଆଡ଼େ ସେ ହେଟା ବନେଇଛେ ନା। ଆରୁ ଝୁନୁକେ କିନି ମୁଇଁ କହିଥିଲି ଯେ ଆସ୍ବୁ ରେ ଆମର୍ ଘର୍ ଆରୁ ବରି ବୁରା ବନାମା ବୋଲିକରି, ତ ସେ କିନି ନାଇଁ ଆସ୍ଲା। ତ ହେଥିର୍ ଲାଗି କିନି ମୁଇଁ ଥେଇଦେ ବୁଆ, ତୁଇ ତୋର୍ଟା ବନା ବୁନା ଆର୍ ମୁଇଁ ନାଇଁ ପାରେ ବଇନି, ଆରୁ ହେଥିର୍ ଲାଗି ତାହାର୍ଟା ତାହାକେ ସଁପି ଦେଇଛେଁ, ତ ସେ ବନାବା ତାର୍ଟା। ଆରୁ ତାକର୍ ଘରେ ଲୋକ୍ ଅଛନ୍ ବୋ, ଜଣେ ନାଇଁ ହେଲେ ଜଣେ କାମ୍ କରି ପକାସନ୍, ଲେକିନ୍ ଆମର୍ ଘରେ ତ ଜଣେ ମୁଇଁ ହିଁ ଅଛେଁ, ସବୁ କାମ୍ ମତେ ହିଁ କରବାର୍ ଲାଗି ପଡୁଛେ। ବିହା ବି ଆର୍ ବେଶୀ ଦିନ୍ ନାଇଁ ନା, ତ କାଏଲ୍ ପରକେ ଏଖା ବିହା, ତ ହେଥିର୍ ଲାଗି କିନି ମୁଇଁ ଭାବ୍ଲି ଯେ ହେତେ କାମ୍ ନାଇଁ କରିପାରେ, କେତେ କାମ୍ କରବ କହ ଗୁଟେ ମଣିଷ୍। ଆର୍ ହେନ୍ତା ବି ଇନ ଦେଖ, 2-4 ଦିନ୍ ଉଷନିନ୍ଦ୍ରା ହେବା, ତାପରେ ହେନକେ ଯିବ, ହେନର୍ କାମରେ ଉଷନିନ୍ଦ୍ରା। ଫାଇନାଲି ସରଲା। ମୁଇଁ ତୁନ୍ ନେ ରାନ୍ଧବାର୍ ତାଲି ଯାଏସି, ତୁନ୍ ରାନ୍ଧମି। ପୁରା ଅଥା ଲାଗିଗଲା ରେ, ଖାଇଲା ପିଲା ସବ୍ ଜିରିଗଲା ବୁଆ। ଭୋକ୍ ଲାଗିଗଲା ନା ମତେ ଇଆଡ଼କେ, ସକାଲୁ କିଛିଟା ନାଇଁ ଖାଇବାର୍। ଆଏଜ୍ କିନି ଭାବୁଛେଁ ଚାଉମିନ୍ ଟିକେ ବନାମି। ଏକ୍ଚୁଆଲି ବହୁତ ଦିନୁ ଭାବୁଛେଁ, ସବୁ ସାମଗ୍ରୀ ବି ରଖିଛେଁ, ବସ୍ ବନେଇ ନାଇଁ ପାରୁଛେଁ। ଆଏଜ୍ ବନାମି ବୋଲଛେଁ। ଖାଇ ଖୁଆ ସାରସି, ଠିକ୍ ସନ୍ଧ୍ୟା ଟାଇମ୍ ହେଇ ଆସ୍ବା, ଆଉ ଚାଉମିନ୍ ଟିକେ ବନାମି। ମୋର୍ ଫାର୍ଷ୍ଟ ଟାଇମ୍, ଏକ୍ଚୁଆଲି ମୁଇଁ ଫାର୍ଷ୍ଟ ଟାଇମ୍ ବନାମି। ପାଏନ୍ ଟିକେ ପିଇସି, ବହୁତ ସୋସ୍ କଲା ବେଲା କେନ୍ତା ଲାଗିଗଲାନ ବୁଆ। କେତେବେଲେ ବନାସନ୍ ଯେ ବରିକେ କିନି ଛାଇ ତଲେ ବନେଇଛେଁ, ଏମାନେ ଆସିଲେ ଖରା ବାଟକେ ଟିକେ ରଖି କରାମି। ହସ୍, ତାପରେ ଯିକରି ବେଙ୍ଗଟି ବି ଆମର୍ ନେନା ବିହା ଦେଖି ଯାଇଛନ୍, ନାଚି ଯାଇଛନ୍। ସେ ଆମର୍ ଘର୍ ପାଖେ ବିହା ଗୁଟେ ହଉଛେ କିନି, ଆବାଜ ତ ଆସୁଥିବା ହାଲକା ହାଲକା। ତ ନାଚି ଯାଇଛନ୍ ବେଲକେ ନି, ଆର୍ କାହାକେ ଡାକମି? ନନୀର୍ ମାକେ ତ ଛୁଏଁ ନାଇଁ, ଶଙ୍ଖ ତ ଘରେ ଅଛନ୍। ନଲା ଗୋଲ୍ ଦେବେ, ଏକ୍ଚୁଆଲି ନଲା ଅଛନ୍ କି ହେଥିର୍ ଲାଗି। ତ ହେଥିର୍ ଲାଗି ବେଙ୍ଗଟି ଆସିଲେ ରଖି କରାମି, ନାଇଁ ତାର୍ ବାପା ଆସିଲେ ରଖି କରାମି। ମୁଇଁ ଭାବିଛେଁ ସେଟା ନାଇଁ ବନାମି, ହେନ୍ତା ତ ହେଇ ନାଇଁ ପାରେ। ଘରେ ତ ଶାଗ୍ ତୁନ୍ ଆମର୍ ବିକୁଛନ୍, ସବୁ ଜିନିଷ୍ଟା ଅଛେ। ସେ ବାଟର୍ କଢ଼େଇରେ କିନି ଗୁଟେ ହିଁ ଜନା ଥିଲା, ସେଟାକେ ମୁଇଁ ସିଝେଇ ଦେଇଛେଁ, କେନ୍ଥିର୍ ଲାଗି ପୁଡ଼ାଲାଟା ଆଜି ଖାଇବାର୍ ଇଚ୍ଛା ନାଇଁ ଥିଲା। ସିଆଡ଼କେ ଶାଗ୍ ସେ ମୁଡ଼େ ନା ଗୁଟେ ଚୁଟି ବାନ୍ଧିକରି ଆସିଛେ, ସେଟା ଫେର୍ ଖୁଣଖୁଣିଆ ହେଇକରି, ତ ମୁଇଁ ତାହାକେ ବେଙ୍ଗଟିକେ କହୁଥିଲି ଯେ ବେଙ୍ଗଟି ତମେ ନିଅ, ଛାଡ଼ି କରି ଆସ୍ବ, ନାହେଲେ ଡ୍ରେସ୍ ପିନ୍ଧିକରି ଆନ୍ବ। ତ ସେଟା ତାପରେ ସେମାନେ ପଲାଲେ, ଆର୍ ଇନ କିନି ମୁଇଁ ଯେନ୍ଟା ବି ଟିକେ କୁଟକୁଟିଟା ଥିଲା କିନି ସେଟାକେ ମୁଇଁ ସିଝେଇ ଦଉଛେଁ। ଫାର୍ଷ୍ଟ ଟାଇମ୍ ବନଉଛେଁ ଚାଉମିନ୍, ତ କେତେକେ କେତେ ବନସି ମୁଇଁ ନାଇଁ ଜାନି। ତ ହେଥିର୍ ଲାଗି କିନି ଏତ୍କି ହିଁ ବନଉଛେଁ, ଯେତେ ବନବା ଆରୁ ଯଦି ବେଶୀ ହେଇଯିବା ବେଲେ ମୁଇଁ ଫିକ୍ବାରୁ ବେଟର୍ କିନି ରଖିନେମି। ତ ଇନ କିନି ଗୁଟେ ପ୍ୟାକେଟ୍ ଇଟା 40 ଟଙ୍କା ପଡ଼ିଥିଲା ମତେ, ଯେନ୍ଟା କି ମୁଇଁ ଆମର୍ ଘରୁ ଆନିଥିଲି, ମାନେ ମୋର୍ ବାପା ଘର୍ନୁ ଆନିଥିନି ବୋ। ସେନ ଟିଟଲାଗଡ଼ ସପିଂ କରି ଯାଇଥିନୁ ବେଲକେ କିନି ସେନୁ ଗୁଟେ ହେଟା ଦୁକାନୁ, କିରାନା ଦୁକାନରେ କିନି ମତେ ଦିଶଲା ବେଲକେ 40 ଟଙ୍କା, ତ ହଁ ନେଇଯାଏସି ବେନି। ତ ଇନ କିନି ପତର୍ କୁବି, ତାପରେ ସିମଲା ମରିଚ୍, ଗାଜର୍, ବିଟ୍ ଇଟାକେ ମୁଇଁ କାଟି ନେଇଛେଁ। ପିଆଜ୍ ନାଇଁ କାଟବାର୍, ତେଲ୍ ଟିକେ ଗରମ୍ କଲି, ତାପରେ ସେନ କିନି ସେଟାକେ ଟିକେ ଭଲସେ କରି ଫ୍ରାଏ କରିଦେନି, ନୁନ୍ ଟିକେ ଏନ୍ତା ଦେଇକରି ବୋଲେ ତ ବେଶୀ ନାଇଁ, ଜଷ୍ଟ ଟିକେ ନୁନ୍ ଦେଲି ଆର୍ ବେଶୀ ଫ୍ରାଏ ନାଇଁ କରେ, ସେଟାକେ ଟିକେ ହିଁ ଭାଜିଦେମି। ଆରୁ ପିଆଜ୍ ନାଇଁ ଦେବାର୍, ପିଆଜ୍‌କେ ଯେତେବେଲେ କିନି ଖାଇଲା ବେଲେ ଅଲଗ୍ ସେ ଦେମି। ତାପରେ କିନି ଇନ ମୁଇଁ ଦେଲି ଚାଉମିନ୍, ଯେନ୍ଟାକି ମୁଇଁ ଅଲରେଡ଼ି ସିଝେଇ କରି ସେଟାକେ ମୁଇଁ ପାଏନ୍ ଦେଇକରି ଥଣ୍ଡା କରିକି ରଖିଥିଲି, ସେଟାକେ ଦେଲି ଯେତେ ଲାଗଲା ହେତେ, ଆର୍ ବାକିଟାକେ କିନି ସାଇଡ଼୍‌ରେ ରଖିନେଲି। ତାପରେ ଇନ କିନି ଗୁଟେ ଢକନ୍ ସୋୟା ସସ୍ ଦେଇଥିନି, ସରି, ଭିନେଗାର ଦେଇଥିନି। ତାପରେ କିନି ଟିକେ ବାକି ସୋୟା ସସ୍ ଦେଇଥିନି, କେନ୍ଥିର୍ ଲାଗି ମୁଇଁ ନାଇଁ ଜାନେ କେତେରେ କେତେ କ୍ୱାଣ୍ଟିଟି ଲାଗ୍ସି। ପହଲା ଟାଇମ୍ ହିଁ ମୋର୍ ଇଟା ଏକ୍ସପିରିଏନ୍ସ ଥିଲା। ନେକ୍ସଟ ଦେଖମା ଯଦି ଭଲ୍ ହେବା ବେଲେ। ତାପରେ କିନି ଟମାଟୋ ସସ୍ ଟିକେ ବନେଇ କରି ଦେଇଥିନି, ଆର୍ ଟମାଟୋ ସସ୍ ବି ସରିଗଲା ନା, ପାଉଚ୍ ବାଲାଟା ସରିଗଲା ନା, ଡବା ବାଲାଟା ଏବେ ବି ଅଛେ, ଦୁଇ ଡବା ଆମର୍ ଘରତି ଅଛେ। କେନ୍ଥିର୍ ଲାଗି ଆମର୍ ଛୁଆମାନେ କିନି ଟମାଟୋ ସସ୍ ଟିକେ ବେଶୀ ଖାଏସନ୍। ତାପରେ ଚିଲି ସସ୍ ଜଷ୍ଟ ଟିକେ ବାକି ଦେଇଥିନି। ତାପରେ କିନି ଇନ ଗୁଟେ ପାସ୍ତା ମସାଲା ଥିଲା, ତ ସେଟା କିନି ଭାଗେ ଦେଇଥିନି। ଆରୁ ମତେ କିନି ଇଚ୍ଛା ହେଲା ଯେ ପାସ୍ତା ମସାଲା ଟିକେ ଦେଇନେସି ବୋଲିକରି। ମୁଇଁ କିନି ଥରେ ଖାଇଥିଲି ଯେ ଗୁଟି ମରିଚ୍‌ର ବି ଟେଷ୍ଟ ଆସୁଥିଲା, ତ ଗୁଟି ମରିଚ୍ ବି ଦଉଥିବେ, କେନ୍ତା କେନ୍ତା ବନାସନ୍ ମୁଇଁ ସେତେ ଭିଡ଼ିଓରେ ବି ନାଇଁ ଦେଖି। ବସ୍ ହେନ୍ତା ଗୁଟେ ଅନ୍ ମାଇଣ୍ଡ ଯେନ୍ତା କି ଟିକେ ଲଗେଇ କରି ଖର୍ଚ୍ଚା ବିଚା ଲଗେଇ ଦେଇଛେଁ। ଆରୁ ତ ଇନ କିନି ବସ୍ ହେଇଗଲା, ଟିକେ ବସ୍ ଭାଜା ଭୁଜି ଟିକେ ମିକ୍ସ କଲା ପରେ କିନି ରେଡ଼ି ହେଇଗଲା ଆମର ଚାଉମିନ୍। ଆର୍ ଖାଇବାରେ କିନି ହେନ୍ତା ଦୁକାନର୍ ଏନ୍ତା ହିଁ ଲାଗୁଥିଲା। ତାପରେ ଗୁଟେ ଡବାରେ କିନି ମୁଇଁ ଇଟା ଚାଉମିନ୍‌କେ ପ୍ୟାକ୍ କରି କରି ରଖିଦେଲି। ତାପରେ ଏବେକା କାଢ଼ମା ଚାଲ। ଆରୁ ତାର୍ ଆଗରୁ କିନି ମୁଇଁ ସିମଲା ମରିଚ୍ ଟିକେ ଆରୁ ଗାଜର୍, ପିଆଜ୍ ଇଟା ମାନେ ଟିକେ କାଟି ପକାସି, ଧନିଆ ପତର୍ ଟିକେ କାଟି ପକାସି ବେନି। ଆଉ ଏଇଟା ମୁଇଁ ସବୁ ଜିନିଷ୍କେ କାଟି ପକାଲି। ତ ଦେଖି ପାରୁଥିବେ, ସବୁ ପିଆଜ୍ ଫିଆଜ୍ ଇଟା ସବୁ କାଟଲି। ବେଲେ ଦେଖ, ସେ ଯେନ୍ ଚାଉମିନ୍ ଖାଏମା କେଁ, ତାର୍ ଉପରେ ଟିକେ ଦେଇକରି ଖାଇଲେ ଭଲ୍ ଲାଗ୍ସି କିନି, ହେଥିର୍ ଲାଗି। ତ ଥାଲି ଗୁଟେରେ କାଢ଼ି ନଉଛେଁ ସବକର୍ ଲାଗି ଏଖା। ଆରୁ ଆମର୍ ସେ ବେଙ୍ଗଟି ବି କହି ଯାଇଛନ୍, ମତେ ବି ଡାକବ ଖାଇଲା ବେଲେ ବୋଲି। ତ ସେମାନକେ ବି ଡାକମା, ଆୟୁ, ଅଂଶିକା, ମୁଇଁ ଆର୍ ବେଙ୍ଗଟି ଦେବ। ତ ଏନ୍ତା ଜିନିଷ୍ ମାନେ କେବେ ନାଇଁ ଖାନ୍। ଆରୁ ମୁଇଁ ଫାର୍ଷ୍ଟ ଟାଇମ୍ ବନେଇଛେଁ ବେଲକେ କିନି ସେମାନେ ରିସ୍କ ନେବାର୍ ଲାଗି ବିଲକୁଲ ବି ନାଇଁ ଚାହନ୍। ତ ଇଟା ଗୁଟେ ଡବା ଦେଖୁଛନ୍, ଗୁଟେ ଡବା ଅଛେ ତାଲି, ଆର୍ ଗୁଟେ ଡବା ବି ଅଛେ ତାଲି। ତ ଚାଲ ଫେର୍ ଛାତ ଉପରେ ଯିମା ଆର୍ ଖାଏମା, ଟେଷ୍ଟ କର୍ମା। ତ ପହେଲା ତ ମୁଇଁ ଟେଷ୍ଟ କରି ଦେଖ୍ସି କେନ୍ତା ଟେଷ୍ଟ ଲାଗୁଛେ ଯେ ନି। ବନେଇଛେଁ ଫାର୍ଷ୍ଟ ଟାଇମ୍ ବୋ, ଏକ୍ସାଇଟେଡ୍ ତ ବହୁତ ଅଛେଁ। ଭଲ୍ ନାଇଁ ଲାଗୁଥିଲେ ବି ଭଲ୍ ଲାଗୁଛେ ବୋଲିକରି କହେମି, କାଏଁଥିର୍ ଲାଗି ମୁଇଁ ହିଁ ବନେଇଛେଁ, ମୋର୍ ହାତେ ମେହନତ୍ ଲାଗିଛେ ଯେନ, ତ ସେଟା ଆମ୍କେ ସ୍ୱାଦ୍ ହିଁ ଲାଗ୍ବା ନାଇଁ କେଁ। ତ କେନ୍ତା ଲାଗୁଛେ ଦେଖି ପାରୁଥିବେ, ଆରୁ କହେବେ ମତେ ଭଲ୍ ବନେଇଛେଁ କି ନାଇଁ ଯେ। ଫୁଡ୍ କଲର୍ ନାଇଁ ଦେଇଥିଲି ବଲ ତ ମୁଇଁ ଇନ। ଖା। ଆଜ୍ ଫାର୍ଷ୍ଟ ଟାଇମ୍ ମୁଇଁ ବନେଇଛେଁ ଘରେ ନା ଚାଉମିନ୍। ସବୁଦିନ ବନାବେ ଆନିବାରେ। ଆମର୍ ଗାଁରେ। ହଁ। ବହୁତ ଭଲ୍ ହାଲକା ହାଲକା ଖରା ଆସୁଛେ, କାରଣ ସନ୍ଧ୍ୟା ହେଇ ଆସ୍ଲା ନା। ଆର୍ ଇନ ଆମେ ଖାଉଛୁଁ ଚାଉମିନ୍। ଆୟୁକେ ରଖିଦେଇଛୁଁ ଏନ, ଅଂଶୁ ମୁଇଁ ଖାଉଛୁଁ। ଏବେ ବେଙ୍ଗ ଟିକେ କଲ୍ କରମି, ତ ସେମାନେ ଆସିବେ, ତିନି ଜଣ ମିଶିକରି ଖାଇମୁ। କେନ୍ତା ଲୁକ୍ ଦଉଛେ ଦେଖୁଛ? ଆମର ଇନିକେ ଆସିଲେ କିନି ଏତେ ସୁନ୍ଦର ଭିଉ ଆଏସି, ଏତେ ଗଛ୍ ଖୁର୍ର ଭିଉ ଆଏସି କିନି, କାହିଁ ଯିବାର ଆବଶ୍ୟକ ନାଇଁ ନା ବି ଲାଗ୍ସି। ଇନ କେତେ ଠିଆ ଠିଆ ଖାଏମା, ବସିକରି ଖାଏମା ବୋଲିକରି ବସିକରି ଖାଉଛୁଁ। ଅଂଶୀ ଯାଇଛେ ବେଙ୍ଗ ଟିକେ ଡାକି। ଆୟୁ କିନି ଟିକେ ବାକି ଖାଏଲା ଆର୍ ମୁଇଁ ନା ଖାଏଁ ବୋଲିକରି କହେଲା। ତାପରେ କିନି ଅଂଶୀ ଆରୁ ବେଙ୍ଗଟି କରି ଖାଉଥିଲେ। ଆର୍ ମୁଇଁ ଇନ କିନି ପଲେଇ ଆସ୍ଲି ତଲ୍କେ, ସେମାନେ ଉପରେ ଅଛନ୍ ଆର୍ ମୁଇଁ ଅଛେଁ ତଲେ। ତ ଇନ କିନି ପାପଡ଼ ଶୁଖେଇଥିଲି, ଯେନ୍ଟା କି ମୁଇଁ ଡବା ଗୁଟେରେ ଭରି ନେସି, ଆର୍ ଇ ବକେଟ୍ରେ କିନି ନେଇଦେମି ବୋଲିଥିଲି। ଫେର୍ ଗୁଟେ ଯଦି ଘିନ୍ମି ତ ଘିନ୍ମି, ନାହେଲେ ଇ ବକେଟ୍ରେ ଦେଇନେମି। ଆର୍ କେନ୍ତା କରବ କହ, ଡବା ମାନେ କେତେଟା ଡବା ଘିନ୍ବ? ଛୋଟ୍ ଛୋଟ୍ ଡବା ହେଲେ ବି ପୁରେ ନାଇଁ। ବଡ଼୍ ଡବା ଯଦି ମିଲବା ବେଲେ ବଡ଼୍ଟା ଚକୋଲେଟ୍ ଡବା ଗୁଟେ ଯେ ନାଇଁ କେଁ, ବଡ଼୍ଟା ଗୁଟେ ଥିସି ନାଇଁ କେଁ, ସେ ବନେ ଗୁଟେ ବକେଟ୍ ଏଡ଼କିଟା ଗୁଟେ ଥିସି ନାଇଁ କେଁ, ହେଡ଼କିଟା ଡବା ଗୁଟେ ମିଲବା ବେଲେ ତ ହେବା। ତ ଇନ କିନି ଗୁଟେ ବକେଟ୍ ପୁରା ହେଇଥିଲା ପାପଡ଼, ଆର୍ ଯେନ୍ଟା କି ମୁଇଁ ସୁଝିର ହିଁ ପାପଡ଼ ବନେଇଥିଲି, ବହୁତ ବଢ଼ିଆ ବନିଥିଲା। ଆରୁ ଖାଇଲା ପରେ, ତମେ ଛାନି କରି ଖାଇଲା ପରେ ହିଁ ଜାନବ ଯେ କେତେ ଭଲ୍ ଟେଷ୍ଟ ବି ଲାଗୁଥିଲା। ବେଶୀ ନୁନ୍ ନାଇଁ ଲଗାବାର୍ ଏଥର, ଟିକେ କମ୍ ହିଁ ଲଗେଇଛେଁ, କାରଣ ମୋର୍ ସ୍ୱାଦ୍ ହିସାବରେ ଟିକେ କମ୍ ଲାଗିଛେ, ବାକି କହି ନାଇଁ ପାରେ କାହାର ସ୍ୱାଦ୍କେ କେତେ ଅଧିକା ନୁନ୍ ଲାଗ୍ବା ଯେ। ତ ଇନ କିନି ତାପରେ ଯେନ୍ ଜିଲେବି ବରି ବନେଇଥିଲି, ସେଟାକେ ଭିତରକେ ଆନିକରି ରଖି ନଉଛେଁ। ଆର୍ ହେଇ ଯେନ୍ ବାଟ୍ ଦୁଆରେ କିନି ଆର୍ ଗୁଟେ ଖଟ୍କେ ଆଡ଼ି ଦେବି, ଯେନୁ କି ଭିତରକେ କୁକୁର୍ କୁକୁରା ନାଇଁ ସମ୍ବା ନା, ରାଏତ୍ ଗୁଲା ଇନ ଶୁଖୁଥିବା। ଉପରେ ଫିର୍ ଢାକି ନେମି ବୋଲ ତ ହେନ୍ତା ନାଇଁ, ଯେନ୍ତା ମେଲା କରି ଛାଡ଼ି ନେଇଥିମି, ଚେରେ ଚୁରା କେତେବେଲେ ଚିଚି କରି କରି ପଲେଇ ଗଲେ କାଁ କରସ? ତ ହେଥିର୍ ଲାଗି କିନି ଏନ୍ତା କରି ମୁଇଁ ଢାକି ନଉଛେଁ ଇଟା ଗୁଟେ କପଡ଼ା। ଆର୍ ଇନ କିନି କୁକୁର୍ ନାଇଁ ଢୁକେ ନା, ନାହେଲେ ଆମର୍ କୁକୁର୍ କେନ୍ତା କରସି, ଖଟ୍ ପାରି ଦେଇଥିବ ବୋଇଲେ ଖଟ୍ରେ ଯାଇକରି ଶୁଇ ଦେସି କିନି, ହେଥିର୍ ଲାଗି ଇନ ମୁଇଁ ଆଡ଼ି ଦେମି। ତ ଗୁଟେ ବକେଟ୍ ହେଇଛେ ଦେଖି ପାରୁଥିବ, ଆରୁ ଟିକେ ଜଷ୍ଟ ଖାଲି ଉନା ହେଇଛେ, ଆରୁ ମୁଇଁ ବି ଦୁରାଚାରେ ଭାଜ୍ମି, ଆରୁ ବନେଇଛେଁ ବେଲକେ ଏତେ ମେହନତ୍ କରିକରି ନାଇଁ ଭାଜ୍ମି କେ। ତ ଇଟା ଶାଗୁ ପାପଡ଼ ବି ବନେଇଥିଲି ମୁଇଁ। ତାପରେ ରାତିରେ କିନି ଇଟା ମୁଇଁ ଭାଜିଥିଲି ଆର୍ ମେକା ସିଆଡ଼େ ମୁଇଁ ପୁଡ଼ଉଥିଲି। ତାପରେ ଇଆଡ଼େ କିନି ଅଣ୍ଡା ଟିକେ ରାନ୍ଧ୍ମି। ତ ଭାବ୍ଲି ପହେଲା ପାପଡ଼ ଭାଜ୍ସି ବୋଲିକରି, ତ ପାପଡ଼ କିନି ବଢ଼ିଆ ବନିଥିଲା ଆରୁ ବେଶୀ ସୁଡ଼ା ବି ନାଇଁ ଦେଇଥିଲି, ତ ଯେନ୍ଥିର୍ ଲାଗି କି ବେଶୀ ଖାସ୍ତା ବି ନାଇଁ ବନିଥିଲା, ଠିକ୍ ବନିଥିଲା। ଆମର୍ ଦାଁତ୍ ଥିଲା ଲୁକେ ଖାଇବାର୍ ଲାଗି ଟିକେ ଭଲ୍ ଲାଗଲା। ତାପରେ ଶାଗୁଦାନା ପାପଡ଼ ବି କିନି ଭଲ୍ ଲାଗୁଥିଲା, ଯେନ କି ମୁଇଁ କଞ୍ଚା ମିର୍ଚା ଯେନ୍ କାଟି କରି ନାଇଁ ଦେଇଥିଲି, ସେଟା ହିଁ ଭଲ୍ ଲାଗୁଥିଲା ବଲ ତ। ଚାଉଲ୍ ପାପଡ଼ ବନେଇ କରି ରିସ୍କ ନେବାର୍ ନାଇଁ ନା। ଯଦି ବନାବ ବେଲେ କିନି ସୁଜି ପାପଡ଼ ବନାବ, ପାଏନ୍ ଗୁଲ୍ଲା ବାଇ ଗୁଲି ଦେବ, ତାପରେ କିନି ସେଟାକେ ରୁଖ୍ ତେଲ୍ ନେବ, ପାପଡ଼ ବନିଯିବା। ତ ଇନ ମସଲା କଷି ଦେଇଥିଲି। ତାପରେ ଆଜ୍ କିନି ମୁଇଁ ନୂଆ କଢ଼େଇଟା କିନି ଗୁଟେକେ ଯୌତୁକ୍ ଦେବାର୍ ଲାଗି ମୁଇଁ ଘିନିଥିଲି। ତାପରେ ଫେର୍ ଇମାନେ ଗଲେ ବିହାଘର୍, ମୁଇଁ ନାଇଁ ଗଲି ବେଲକେ କିନି, ମୁଇଁ ନାଇଁ ନିଆ କଢ଼େଇ, ଆରୁ ମୁଇଁ ଏନ୍ତା ବର୍ନି ନାଇଁ ଯା, ମୁଇଁ ଟଙ୍କା 200 ଦେଇନେମି ବଏଲେ, ଆର୍ ଏନ୍ତା ନାଇଁ କେଁ ସେମାନେ ବର୍ନି ପଲାଲେ ପଛେ ଆରୁ ଇ କଢ଼େଇଟା ନାଇଁ ଦେଲେ, ବଏଲେ ନାଇଁ ନେଲେ, ତ ମୁଇଁ ସେଟାକେ ୟୁଜ୍ କରି ପକଉଛେଁ। ତିନ୍ଟା ଚାର୍ଟା କଢ଼େଇ ଅଛେ, ମାନେ ଷ୍ଟିଲ୍ କଢ଼େଇ ଦୁଇଟା ଅଛେ, ଲୁହା କଢ଼େଇ ଗୁଟେ ଅଛେ, ସୁରମା କଢ଼େଇ ତିନ୍ଟା ଅଛେ। ତାର୍ପରେ ବି ଫେର୍ ଗୁଟେ କଢ଼େଇ ମୁଇଁ ବାହାର୍ କରି ପକାଲି, ଯେତେ ହେଲେ ବି ଆମ୍କେ ହେସି କାଁ ଖୁରି ଇନାତି କହ। ତ ଚାଲ ଫେର୍ ଆଜିର୍ ଇନ ଭିଡିଓଟା ଶେଷ କରୁଛେଁ, ରହେଲି ଫେର୍।